ନମସ୍କାର ଆଜ୍ଞା ମାନେ, ବର୍ତ୍ତମାନ ମୁଇଁ ପହଞ୍ଚି ଯାଇଛେଁ ଆମର୍ ସିନାପାଲି ବ୍ଲକରେ। ଇନୁ ହେବା ବର୍ତ୍ତମାନ ଥିବାଖୋଲ ଅଛେ, ଇନୁ 16 କିଲୋମିଟର। ବର୍ତ୍ତମାନ ଆମେ ଅଛୁ NH, Sinapali ହାଇୱେରେ, ସିନାପାଲି ହାଇୱେରେ ଅଛୁ। ଆଉ ଇନ ଆମର୍ ଜର୍ଣ୍ଣି କର୍ମା ଷ୍ଟାର୍ଟ। ଯେତେବେଲେ ଆମେ ଆସିଗଲୁ ଇ ଲଗକେ, ତ ଭାରି ବର୍ଷା ହଉଥିଲା ଭାଇ, ଭିଜି ଭୁଜା ଭିଜି ଟିକେ ଆଦେ। ତ ଚାଲନ୍, ଆଉ ଆଜିର୍ ବ୍ଲଗ୍ କର୍ମା କଣ୍ଟିନ୍ୟୁ। ଦେଖିପାରୁଥିବେ, ଇନୁ ଆଉ ଥିବାଖୋଲ ଲଗଭଗ 14 କିଲୋମିଟର ଅଛେ। ଆଉ ଏଇଟା ଅଛେ ସିନାପାଲି ହାଇୱେ, ଦେଖିପାରୁଥିବେ। ତ ଚାଲ ଯିବା, ଯେନ୍ଟା କି ଅଛେ ସିନ୍ଦୁର ସିଲ୍ ଗୋଟେ ଭାଙ୍ଗିଲା ବୋଲେ ହେନ୍ତା ସବୁ। ସିନ୍ଦୁର ସିଲ୍ ଆଉ ଥିବାଖୋଲ। ତ ଚାଲନ୍ କଣ୍ଟିନ୍ୟୁ କର୍ମା ବ୍ଲଗ୍କେ। ବର୍ତ୍ତମାନ ଆମେ ପହଞ୍ଚି ଯାଇଛୁଁ ରାସ୍ତାକେ, ଦେଖି ପାରୁଥିବେ। ଆଉ ଯଦି ଆପଣମାନେ ବି କେନ୍ସି ଲୋକ୍ ନୂଆ ଆସୁଛନ୍ ବେଲେ ସିନାପାଲିରୁ ଗୁଗଲ୍ ମ୍ୟାପ୍ରେ ଆସବେ, ଦେଖି ପାରୁଥିବେ ରାସ୍ତା ବହୁତ ଖରାପ ଅଛେ ଭାଇ। ଖୁବ୍ ଦୂର ରାସ୍ତା ନାଇଁ ହେଲେ ବି ସିନାପାଲିରୁ 16 କିଲୋମିଟର, ସେଥିର୍ ଲାଗି ଗୁନ୍ଦଲା ହେଇଯିବାର ପଡୁଛେ। ତ ଆପଣମାନେ ବି ଯେବେ ଆସବେ ତ ଗୁଗଲ୍ ମ୍ୟାପ୍ରେ ମୋବାଇଲ୍ ଦେଖି ଦେଖି ଆସବେ ବେଲେ ଭଲ୍ କରି ଆସିପାରବେ, ନାଇଁ ହେଲେ ବହଡ଼ି ଯିବାର ସମ୍ଭାବନା ଥିବା। ରାସ୍ତା ବେଶୀ ଖରାପ ଅଛେ। ଆଉ ସେ ସାମ୍ନା ଯେନ୍ ଡୁଙ୍ଗୁର ଅଛେ, ସେ ଡୁଙ୍ଗୁର ସାୟଦ୍ ଇନୁ ଆଉ 5 କିଲୋମିଟର ଅଛେ, ଯେନ୍ଟା ଗୁଗଲ୍ ମ୍ୟାପ୍ରେ ଦେଖଲୁ ଆମେ ବି। ଆଉ ଚାଲ, ଆମେ ଇହାଦେ ତ ପାଖକେ ଆସିଗଲୁ ନା, ଯିମା ପାଖକେ, ସେ କେନ୍ତା ଅଛେ ଦେଖମା ଟିକେ। ନାଇଁ ହେଲେ ବି ଇଆଡ଼ୁ ଆରୁ ଆସୁଛୁଁ ଯେନ୍ ଆଡ଼ୁ, ସେ ଗାଁ ଆଡ଼ୁ ନାଇଁ ହେଲେ ବି 3 କିଲୋମିଟର ହେଇଗଲା ନା, ଖରାପ ରାସ୍ତାରେ ଆସୁଛୁଁ। ତ ଆପଣମାନେ ବି ସମ୍ଭାଲି କରି ଆସବେ, ବହଡ଼ି ବୁହଡ଼ା ଗଲେ ଅସୁବିଧା ହେବା। ଚାଲନ୍ ଆଉ ପାଖକେ ଯିମା, କେନ୍ତା ଅଛେ ସବୁ କିଛି ଦେଖମା। ଉପରକେ ଆସି ସାରଲୁ ନା, ଏଇଟା ଏବେ ଅଛୁଁ ଡୁଙ୍ଗର ଉପରେ। ଡୁଙ୍ଗର ଉପରେ ଯେ କ୍ୟା କରବ ଭାଇ, ଏଇଟା ଗୋଟେ ରାସ୍ତା ଅଛେ ଆଉ ଏଇଟା ଗୋଟେ ରାସ୍ତା ଅଛେ। ତ କେନ୍ ଆଡ଼େ ସେ ଝରନ୍ ପେନ୍ ବହୁଛେ ସେଟା ତ ଆମେ ଜାନବାର୍ ନି କି କିଛି ନି। ଗୁଗଲ୍ ମ୍ୟାପ୍ରେ ବି ଦେଖାବାର୍ ନି। ଇ ତକ୍ ଖାଲି ବତୁଛେ, ଯେନ୍ଟା କି ଥିବାଖୋଲ ଝରନ୍। ତ ଦେଖମା କେନ୍ ଆଡ଼େ ଟିକେ ଲୋକ୍ ବାକ୍ ଗୋଟେ ମିଲଲେ ପଚରାମୁ ବୋଲଛୁଁ। ଫାଇନାଲି ଗାଇଜ୍, ଆମେ ବହୁତ ଉପରକେ ଆସଲା ପରେ ସେ ଲଗେ ଗୋଟେ ଲୋକ୍ ଥିଲା, ଟ୍ରାକ୍ଟର ଠିଆ ଅଛେ ଯେ ସେ ଲଗେ ଟ୍ରାକ୍ଟର ଗାଡ଼ି ଅଛେ, ସେ ଲଗେ ଦାଦାମାନକୁ ପଚରାଲୁ ଯେ ଇ ରାସ୍ତା ଏନା ବେଲେ, ଯେନ୍ଟା କି ଏବେ ଯାଉଛୁ ଆମେ ତଲ୍ ଆଡ଼କେ। ଇଟା ସିଧା ସବୁ ଯେତେଟା ନଅଟା କି ସାତଟା ଝରନି ଅଛେ କେଁ, ସେଟା ସବୁ ଇ ରାସ୍ତାରେ ଏକା ପାଏମୁ। ତ ଫାଇନାଲି ଆମେ ତ ପହଞ୍ଚି ଗଲୁ ନା ଝରନ୍ ପାଖେ, ଆର୍ କିଛି ଦୂର ଅଛେ ବାକି। ଫାଇନାଲି ଆମେ ପହଞ୍ଚି ଯାଇଛୁଁ ଝରନ୍ ପାଖକେ। ଆଉ ଇ ଲଗର୍ ଆରୁ ଗାଡ଼ି ନେଇ ଯେନେ ଆଗକେ, ଆମର୍ ଗାଡ଼ି ଇ ଲଗେ ଏକା ରଖବାର୍ ପଡ଼ବା। ତଲା ଫଲା ଟିକେ ଭଲସେ ଦେବାର୍ ପଡ଼ବା। ହ୍ୟାଣ୍ଡେଲ୍ ଲକ୍ କରିଦେ। ଆର୍ ଇଟା ଦେଖି ପାରୁଥିବେ, ତଲ୍ ଆଡ଼େ ଯେତେ ଅଛେ, ସବୁ ଖାଲି ଝରନ୍ ଝରନ୍ ଖାଲି ପାଏବେ। ଚାଲ, ଝରନ୍କେ ଟିକେ ବୁଲି ଯିମା। ୱା, ରାସ୍ତା ତ ଏ। କ୍ୟା କରବ? ଆମେ ଆସବାଟା ଆସଲୁ ନା ବଢ଼ିଆ ଜାଗାକେ ଯେ, ଆମେ ସେ ରାସ୍ତା ବୁଲବାର୍ ଥିଲୁ ତଲକେ ଟିକେ ଦେଖା। ସେ ରାସ୍ତା ଅଛି ଭାଇ, ସେ ରାସ୍ତା ଆସଲେ ଆମେ ବଢ଼ିଆ ସେ ଝରନ୍ ପାଖେ ଯାଇ ପାରଥିତୁ। ଆମେ ଉପରେ ଉପରେ ଆସିଗଲୁ, ଉପରକେ ଆସିଗଲୁ, ଖାଇ ବି ସେ ଝରନ୍କେ ବି ଦେଖି ନାଇଁ ପାରୁଁ କି କେନ୍ତା କିଛି ଆଗକେ କି ଦେଖମୁ, ଆଗକେ ଗଲେ କିଛି ଜନା ପଡ଼ିପାରେ। ସେ ରାସ୍ତା ଦେଖୁଛ, ସେଟା ଅଛେ ତଲ୍ ରାସ୍ତା। ସେ ଲଗେ ଯଦି ଆମେ ସେ ମୁଇଁ ଥିଲା, ଲଗେ ମୁଇଁ ତଲ୍କେ ଯାଉଁ ବେଲି, ହେଲେ ଏ ତଲ୍କେ ଆସି ପାରିଥିଲେ ଆମେ ପୁରା ଝରନ୍କେ ଆସି ପାରିଥିଲୁ। ସେନେ ଝରନ୍ ବାଜୁଛେ ଇସନ୍ ତକ୍ ବି। ଆର୍ ଦେଖୁଥିବ, ପୁରା ଖାଲି ଡୁଙ୍ଗୁର ଡୁଙ୍ଗୁର ନା ଭାଇ ଇଟା। ଏତେ ଉପରେ ଅଛୁ ଆମେ, ସୀମା ବାହାରେ। ହଏ, ତଲ୍କେ ଯିମୁ ନା। ଦେଖିପାରୁଥିବେ, ଏଟା ପୁରା ଖାଲି ବାଃ ଭାଇ, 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 କେତେ ବଢ଼ିଆ ଅଛି ଭାଇ, ଦେଖ, ବାଃ। ଏ ମା, କେତେ ବଢ଼ିଆ ଅଛି। ବାଃ, ସିଆଡ଼େ ଗୋଟେ ଅଛି ଝରନ୍ ଗୋଟେ ଦେଖମୁ, ଆରୁ ଏଇଟା ଗୋଟେ ଝରନ୍। ଗୋଟେ ଟିମ୍ ବନେଇ କରି ଆସ, ବଢ଼ିଆ ହେବା। କେ କାଜେ ଖୁବ୍ ବଡ଼ ଜଙ୍ଗଲ ହେ, ଦେଖିପାରୁଥିବ ଏଇଟା। ପୁରା ଖୋଦଲା ବାଦ ଦିଶୁଛେ ପଥର ମାନେ ସବୁ। ଆର୍ ହେଲା ତଲେ ଗୋଟେ ଝରନ୍ ଅଛି, ଆଉ ଏଇଟା ଗୋଟେ ଯାଉଛୁ ଆମେ, ଏନା ଯାଉଛୁ, ସିଆଡ଼େ ଗୋଟେ ଝରନ୍ ଅଛି। ସିଧା ପେନ୍ ଇଆଡ଼େ ଯାଉଛେ। ବାଃ। ସେ ଝରନ୍ ଏନେ ଅଛେ କି ଏନେ ଅଛେ? ଆଗେ ଅଛେ। ସାତଟା ଅଛେ କେଁ? ଚାର୍ ପାଞ୍ଚଟା ଅଛେ ଉପରେ। ଫାଇନାଲି ଗାଇସ୍, ଆମେ ଗୋଟେ ଝରନ୍କେ ପହଞ୍ଚି ଗଲୁନା। ଏଇଟା ସେ ପହଲା ଝରନ୍। ଏଇଟା ଆମର୍ ଲାଷ୍ଟ, ଯେନ୍ଟା କି ତଲେ ପୁରା ଖାଇ ଅଛେ, ଯଦି ହିଦି ପଲେ ଅସୁବିଧା ହେ। ତ ଆପଣମାନକେ କ୍ଲିୟର ହିସାବେ ଦେଖଉଛେଁ, କେନ୍ତା କେନ୍ତା ଅଛି ଲାଷ୍ଟ କଥା। ଧର୍, ଚଷମା ଧର୍। ତୋର୍ ଚେହେରାକେ ନାଇଁ ପାରେ ଭୁଲି। ଖାଲି ଜଙ୍ଗଲ ଜଙ୍ଗଲ ଦେଖବାର୍ ଲାଗି ମିଲବା ଇନ ଖାଲି। ମସ୍ତ ଲାଗୁଛେ। ସବସେ ତଲଟା ଖୁବ୍ ବଡ଼ଟା ଭାଇ, ହାଇଟ୍ 100 ଫୁଟ ଥିବା, 100, 150 ଫୁଟ। ଖୁବ୍ ବଢ଼ିଆ ଜାଗା ହେ, ଲେକିନ୍ ଭଲସେ ଦେଖା ନାଇଁ ହେବା ଟିକେ। ଆମର କ୍ୟାମେରାମ୍ୟାନ୍କେ କହେବି, ଭଲସେ ଟିକେ ଆପଣମାନକେ ଦେଖାବେ, ଦେଖ। ହେତ୍କି କ୍ଲିୟର ତ ଜାନି ନାଇଁ ହେବା, ତଲନୁ ଯେତେବେଳେ ଯିମୁ ସେ ଲଗେ, ସେ ତଲକେ ଗଲେ ଟିକେ ଭଲସେ ଜନା ପଡ଼ବା। ଇନୁ ଟିକେ ହେଲେ ବି ଖାସ୍ ହେତ୍କି ଭଲ୍ ନାଇଁ ଦିଶବାର୍। ଆଉ ତଲ୍ ଦେଖିଥିବେ, ପୁରା ପୁର ଖାଇ ଅଛି। ଏଟା କହେସନ୍ ସବସେ ଲାଷ୍ଟ, ବେଲେ ସରିଗଲା ନାଇଁ ଇନୁ, ଆର୍ କିଛି ନାଇଁ ନା, ଦେଖିପାରୁଥିବେ। ଖୁବ୍ ବଡ଼ ଖାଇ ଅଛେ। ଆଉ ଇଆଡ଼େ ଦେଖିଲେ ତ ପୁରା ଖାଲି ଜଙ୍ଗଲ ଜଙ୍ଗଲ ନା, ଦେଖିପାରୁଥିବେ କେନ୍ତା କେନ୍ତା ଜଙ୍ଗଲ ଅଛି, ଦେଖୁଛ ତ। ଓହୋ, ଏତ୍କି ସୁନ୍ଦର ଜାଗା, ପିକନିକ୍ ଆସବ ଭାଇ ମାନେ। କେନ୍ତା ଅଛେ ଅଜୟ? ଇନକେ ବୁଲି ଆଇଲା କର କେନ୍ତା ଲାଗୁଛେ, ଟିକେ ଆମର୍ ଭିଉଅର୍ସ ମାନକେ ଟିକେ କହିଦେ। କେତେଟା ଅଛେ ଏନ୍ତି ଝରଣା, କେତେଟା ଅଛେ? ଝରଣା ସାତଟା ଅଛେ। ହଁ। ଏଇଟା ଲାଷ୍ଟ ଝରଣା। ଏଇଟା ଲାଷ୍ଟ ଝରଣା। ତ ସିଆଡ଼େ ଦେଖିପାରୁଥିବେ, ଆର୍ ଲୋକମାନେ ବି ଆଛନ୍ ତଲେ। ଆମେ ଫିଲହାଲ ସେ ବଡ଼ ଝରଣାର ତଲକେ ଯାଉଛୁଁ। ଏଇଟା ଦେଖିପାରୁଥିବେ ଏନେ। ତଲକେ ଉତରବାଟା କମ୍ ନେସେ ଭାଇ, ପୁରା ଜଙ୍ଗଲ ଉପରୁ ତଲକେ ଉତରବାର ପଡୁଛେ। अरे, क्या गुंडा बनेगा रे तू? Wow, look at that. ହାୟ, ହାୟ। କେନ୍ତା ବଢ଼ିଆ ଝରଣା ଅଛେ। ବାଃ, ମନୋରଞ୍ଜନ, ଏତେ ବଢ଼ିଆ ସିନ୍। ଏ ଅଜୟ, ହାଇ କରିଦେ। चले, एक काम कर, 200 रुपए दे और 50 रुपए काट ओवर एक्टिंग के वजह से। କେନ୍ତା କେନ୍ତା ଲାଗୁଛେ? ଏଇଟା ଲାଷ୍ଟ ଝରଣା, ଯେନ୍ଟା କି ଆପଣମାନକେ ପାଖନୁ କହି ଦଉଛେଁ, ଏଇଟା ହଉଛେ ସବସେ ଲାଷ୍ଟର ଝରଣା, ବହୁତ ବଡ଼ଟା। ତଲନୁ ଉପରେ ଯେହେତୁ ଆମେ ଇସନ ଉପରେ ଥିନୁ, ଆର୍ ଇହାଦେ ତଲକେ ଆସିଛେଁ। ତଲନୁ କେନ୍ତା ଦିଶୁଛେ ଭାଇ, କମେଣ୍ଟ କରବେ। ଆଉ ଏଇଟା ଅଛେ ଆମର ଭଗବାନପୁରରେ, ଚିନ୍ତା କରତ। ଖରା ଟିକେ କରି ଆସଲାନେ, ଯେନ୍ଟା ଟିକେ ଜନ ଜନ ଭାଇ। ଏଇଟା ଟିକେ ଦେଖବାର୍ ଲାଗି ଭଲ୍ ଲାଗଲା, ଯେନ୍ଟା ଲାଷ୍ଟ ଝରଣା। ଗଦିଗଲା ଭାଇ। ତ ଆଜିର ବୁଲବାଟା ଟିକେ ଭଲ୍ ଲାଗଲା, ବଢ଼ିଆ ବଢ଼ିଆ ଜାଗା ହେ। ଲାଷ୍ଟ କରି ବେଲେ ସବସେ ଲାଷ୍ଟର ଝରଣା ଖୁବ୍ ବଢ଼ିଆ ଲାଗୁଛେ ଦେଖବାର୍ ଲାଗି ବି ଆର୍ ଇ ଲଗେ ଠିଆ ଉଠବାର୍ ଲାଗି ବି। କିନ୍ତୁ ସେ ଝରଣା ବହୁଛେ, ତାର୍ ପାଣି ଯେନ୍ ବୁନ୍ଦା ବୁନ୍ଦା ଆସି ଆସି ମୁହେଁ ପିଟି ହଉଛେ, ସେଟା ଭଲ୍ ଲାଗୁଛେ, ବଢ଼ିଆ ବଢ଼ିଆ। ଆର୍ ଏଇଟା 2 ନମ୍ବର ଝରନା, ପହଲା ଦେଖିଲୁ 1 ନମ୍ବର, ଆଉ ଏଇଟା 2 ନମ୍ବର। କେତେ ବଢ଼ିଆ। ଆପଣମାନେ ସିଓର ଆସବେ ଏଇ ଜାଗାକେ, ବହୁତ ବଢ଼ିଆ ଅଛେ ବୁଲବା ଲାଗି, ଆଉ ଦେଖବାର୍ ବି ବଢ଼ିଆ ଅଛେ, ଯେନ୍ଟା ଆପଣମାନେ ଫିଲହାଲ ଦେଖିପାରୁଥିବେ। ଏଟା ଏବେ ଚଢ଼ମା ଉପରକେ, ଏଟା ତଲନୁ ଅଛେ ଉପରକେ ଚଢ଼ବା ଲାଗି। ତ ଦର୍ଶକ ବନ୍ଧୁ, ଦେଖିପାରୁଥିବେ, ଏଇଟା ଆମର 2 ନମ୍ବର ଝରନା, ଆର୍ ଆଗେ ଆର୍ ଅଛି ଖପୁରି। ତ ଇସନ୍ ତ 2 ନମ୍ବର ଚଢ଼ୁଛୁଁ, ଆର୍ ବାକି ଉପରକେ ଯିବାର ବାକି ଅଛେ। ତ କେନ୍ତା ଲାଗୁଛେ ଆପଣମାନେ କମେଣ୍ଟରେ ନିହାତି ଜଣାବେ। ଦେଖିପାରୁଥିବେ, ବହୁତ ବଢ଼ିଆ ଝରନାଟେ ବହୁଛେ। ଭାଇ, ଗରମ ବି ଖୁବ୍ ଦଉଛେ, ଆରୁ ଆଜି ବାଦଲିଆ ପାଗ ଲାଗି ଟିକେ ଭଲ୍ ଲାଗୁଛେ ବୁଲବା ଲାଗି। ବାକି ଖରା ତ ନାଇଁ କରବାର୍, ଭାରି ବଡ଼ ଜଙ୍ଗଲ ହେ ଇଆଡ଼େ ଟିକେ ଦେଖା। ହଁ, ତ ଏମିତି ଏକା କିଛି ଭାଇ, ଆପଣମାନେ ଯଦି ଆସବେ ବୁଲି ବେଲେ ବୁଲି ଆସି ପାରବେ, ବଢ଼ିଆ ବଢ଼ିଆ ଜାଗା ଅଛେ ଦେଖବାର୍ ଲାଗି। ଆର୍ ବୁଲବା ଲାଗି ଭଲ୍ ଲାଗୁଛେ, ଥଣ୍ଡା ଥଣ୍ଡା ଲାଗୁଛେ ପାଗ୍। ବର୍ଷା ଲାଗି ଗାଧି ବି ପାରବେ, ଲେକିନ୍ ଆମେ ନାଇଁ ଗାଧବାର୍, ଥଣ୍ଡା ଲାଗିଯିବା, ସର୍ଦି ଖାଁସି ହେଇଯିବା ଇ ପାଏନ୍, ହେଥିଲାଗି ଆମେ ନାଇଁ ଗାଧବାର୍। ଚାଲ, ଆର୍ ସିଆଡ଼େ ଅଛେ, ଉପରେ ଅଛେ ସବୁ। ବହୁତ ବଢ଼ିଆ ଅଛେ ଭାଇ। ବହୁତ ବଢ଼ିଆ ଅଛେ ଜାଗା। ଆପଣମାନେ ଯଦି ଆସବେ ବେଲେ ଆସିପାରବେ। ଆଉ ମଚ୍ଛର ଖୁବ୍ ଯାଉଛେ ଭାଇ, ମଚ୍ଛର। ଏଇଟା ଦେଖିପାରୁଥିବେ, ଜାଗା ଯେନ୍ତା ଏକ ନମ୍ବର ଅଛି। ତଲ୍ ପଟେ। ଏବେ ଉପରକେ ଯିମୁ, ଉପରେ ଆର୍ ଦୁଇ ତିନିଟା ଅଛେ। ଏଇଟା 1 ନମ୍ବର, 2 ନମ୍ବର, 3 ନମ୍ବର ସରଲା, ଆର୍ ବାକି ପାଞ୍ଚଟା ଅଛେ ଉପରେ। ତ ଆସ। ଏଇଟା ଗୋଟେ ଅଛି, ଆର୍ ତାରପରେ ଛୋଟଟା ଗୋଟେ ଅଛି, ତାରପରେ ଆଉ ଗୋଟେ ଛୋଟଟା ଅଛି। ତ ସବୁକେ ଦେଖମା। ଦେଖିପାରୁଥିବେ, ଆର୍ ଦୁଇଟା ମୋକେ ଦେଖା ହେଲା ନା, ତମକେ ଦୁଇଟା ଦେଖାଉଥିବା, ସେଟା ଅଛି ଉପରେ ଗୋଟେ ଅଛି। ପାଖେ ଗଲେ ଆହୁରି ମଜା ଲାଗ୍ବା। ଯେ ଲୋକମାନେ ନାଇଁ କହେ ଟିପାଖୋଲ, ଟିପାଖୋଲ ବୋଲି କରି କହା କଥା କହାମେ ଭାଇ, ଯଦି ସାମ୍ନାକେ ହେବ ଆର୍ ମଜା ଲାଗ୍ବା, ଏକ ନମ୍ବର ଲାଗ୍ବା। ତନୁ ଯେତେବେଲେ ଆମେ ଉପରେ ଆସ୍ଲୁ ନା, ଏତ୍କି ମଜା ଲାଗୁଛେ। ଯଦି ଆପଣମାନେ ବି ମନ ଦୁଃଖ ନାଇଁ ହେ, ଏତ୍କି ବଢ଼ିଆ ଜାଗା ଅଛେ ପିକନିକ୍ ଲାଗି। ଯଦି ଟିମ୍ରେ ଆସ୍ବେ ବେଲେ ଖାନା ପିନା ବ୍ୟବସ୍ଥା କରି କରି ଆସ୍ବେ ଖୁବ୍ ଦୂରେ, ଆରୁ ବୁଲବାଟା ବି ଖୁବ୍ ଖୁବ୍ ଲାଗୁଛେ। ତନୁ ଉପରକୁ ଚଢ଼ବାଟା ଭୋକ୍ ଲାଗିଗଲାନ ଭାଇ। ତ ଖାନା ପିନା ନାସ୍ତା ପାନି ସବ୍ ଧରି କରି ଆସ୍ବେ ଯଦି ଆପଣମାନେ ଆସୁଛନ୍ ବେଲେ। ଆଉ ଚલો ଦେଖମା। ଧରା ନା। ଏଇଟା ଅଛି। ଆଉ ଉପରେ ଆଉ ଗୋଟେ ଅଛି। ରାସ୍ତା ଦେଖା ନାଇଁ ଆବାର୍, ଏନେ ବି ପେନ୍ ପୁରିଛେ। ଆରୁ ଏନେ ପେନ୍ ପୁରିଛେ, ଯଦି ଗାଧବାରେ ଚାହୁଁଛେ ତ ଗାଧି ପାରବ, ବଢ଼ିଆ ପେନ୍ ହେ। ଆମକେ ଯିବାର ଅଛେ ଉପରକେ, ପୁରା ଟପ୍, ଟପ୍‌କେ ଯିବାର ଅଛେ। ଭଲ। कुछ ज्यादा नहीं हो गया ये? मतलब कुछ ବନା ହୁନ୍ତା। ସତ୍ କହୁଛେଁ ଭାଇ, ବହୁତ ମଜା ଆସୁଛେ ବୁଲବାର୍ ଲାଗି। ଆଉ ଆପଣମାନେ ବି ଯଦି ଆସବ ବୋଇଲେ ଏତେ ମଜା ଲାଗ୍ବା, ବିଶ୍ୱାସରେ କହୁଛେଁ ଇଟା। ପାଞ୍ଚଟା କି ଛଅଟା ଝରନ୍ ହେଇଗଲାନେ ଦେଖତେ ଲେ ଆସୁଛୁଁ। ଆର୍ ବାକି ଉପରେ ଅଛେ ତା, ବାକି ନାଇଁ ଦେଖବାର୍ ତା, ସେଟା ଦେଖିଲେ ଆର୍ କେତେ ମଜା ଲାଗ୍ବା। ଆଉ ଯଦି ଫ୍ୟାମିଲି ସାଙ୍ଗେ ଆସୁଛ ବୋଇଲେ ଟିକେ ଖତରା ଜିନିଷ୍ ହେ, ଦେଖା କି ପଥର, ଡୁଙ୍ଗର ପଥରରେ ଚଘବାଟା ଟିକେ ଅସୁବିଧା ହେ। ଆଉ ଯଦି ସିଙ୍ଗଲ୍ ଆସୁଛ କି ବ୍ୟାଚଲର ପାର୍ଟି ସାଙ୍ଗେ ଆସୁଛ ତ ବହୁତ ବଢ଼ିଆ। ଏକଲା ହିଁ ଆସବ ସାଙ୍ଗସାଥି ମାନଙ୍କର ସାଙ୍ଗେ। ଆଉ କାଣା କିଛି କହେବି, ଆପଣମାନେ ଖାଲି ଭିଡ଼ିଓ ଦେଖ। କଟା ମାନେ ଅଛେ ଏଟା ଦେଖିକରି। ଫାଇନାଲି ଗାଇସ୍, ଇଟା ଆମର୍ ଲାଷ୍ଟ ଝରନ୍ ଏ, ଯେନ୍ଟା କି ଆମେ ପାଞ୍ଚଟା କି ଛଅଟା ଝରନ୍ ପାର୍ କରି ସାରଲୁନେ। ଆର୍ ଇସନ ଅଛେ, ଲାଷ୍ଟ ଗୁଟେ ଅଛେ ନେ ଖାଲି, ଛୋଟିଆଟେ, ବାକି ହେତ୍କି ମଜା ନାଇଁ ଲାଗଲା। ତ ଦେଖି ପାରୁଥିବେ, ରହ ଦେଖଉଛେ ଆପଣମାନକେ। ଇଟା ଗୋଟେ ଛୋଟିଆ ଝରଣା। କିଏ ଯଦି ପିକନିକ୍ ଆସଲେ ପାସରି ଗଲେ ନୁନ୍ ଅଛି ଲଗେ ନେବ। ବିଲକୁଲ ଉପରକେ ଆସିଗଲୁନ ଆମେ। ଇଲଗେ ଆରୁ କିଛି ନାଇଁ ନେ। ଇଲଗେ ସବୁ ଝରନ୍ ପାନି ସରିଗଲାନେ, ଦେଖିପାରୁଥିବେ ଇଟା। ଇଟା ଥିଲା ଆମର ଲାଷ୍ଟ। ଉପରେ ଆସଲା ପରେ ଦେଖୁଁ, ଉପରେ ବି କେନ୍ତା କେନ୍ତା ଲାଗ୍ବା ଯେ ଟିକେ ବୁଲାବୁଲି କରି କରି ଟିକେ ଯିମା। ଆ ତ ଅଜେ। ଇଟା ପିକନିକ୍ ଲାଗି ଖୁବ୍ ବଢ଼ିଆ ଜାଗା ଅଛେ ଉପରେ, ସବସେ ଟପରେ ପୁରା। ତ ଫାଇନାଲି ଗାଇସ୍, ଆପଣମାନକେ ଟିକେ କହେବି, ମୁଇଁ ପୁରା ଉପରେ ଅଛେ ଇସନ୍। ଆରୁ ଯେନ୍ଟା ଗୋଟେ ଥିଲା, ଦୁଇଟା ଥିଲା, ତିନିଟା, ପୁରା ସାତଟା ଥିଲା, ସାତଟା ଝରଣା ଅଛେ। ଆର୍ ଝରଣା ମାନେ ଭଲ୍ ଭଲ୍ ଲାଗଲା। ଗୋଟେ ଦୁଇଟା ଲାଷ୍ଟ ଗୋଟେ ଅଛେ, ତା ଏବେ ଆମେ ଯେନ୍ଟା ଫିରଲା ବେଲେ ଗଲା ବେଲେ ଦେଖମୁ। ଆର୍ ଏଇଟା ଅଛେ ବଢ଼ିଆ ଜାଗା, ଯେନ୍ଟା ଏଇଟା ଗୋଟେ ସବସେ ଉପରକେ ଆସଲା ପରେ, ସବସେ ଉପରେ ହେଲା ପରେ ପୁରା ବଢ଼ିଆ ଜାଗା ଅଛେ ଭୋଜିପାତି କରବା ଲାଗି। ତ ଆପଣମାନେ ଯଦି ଆସବା ଲାଗି ଚାହୁଁଛନ୍, ଇ ସମୟରେ ଯଦି ଆସବ ବୋଇଲେ ପେନ୍ଟା ପାଇବ, ଯେନ୍ଟା ଝରନ୍ ବହୁଛେ। ଆର୍ ପଛେ ଖରା ମାସେ କି ଅଲଗା ମାସେ ଆସଲେ ଇ ପେନ୍ ନିୟମ ରହ, ଆର୍ ବୁଲବାର୍ ବି କିଛି ଫାଇଦା ନାଇଁ ରହେ। ସେଥିର୍ଲାଗି ଆପଣମାନକେ ସଚେତନ କରୁଛେଁ କି ଯଦି ପିକନିକ୍ ଆସବା ଲାଗି ଚାହୁଁଛ ଇ ଜାଗା ବେଲେ, ଇ ବର୍ଷା ମାସେ ଏକା ଆସ ଆପଣମାନେ, ବଢ଼ିଆ ଜାଗା ଏ। ତ ଫାଇନାଲି ଆରୁ କେତେ କାଟା କହେବି, ଆପଣମାନେ ଦେଖିକରି ଖୁସି ଥିବେ। ତ ଚାଲନ୍, ଯଦି ଆପଣମାନକେ ଭିଡ଼ିଓ ପସନ୍ଦ ଲାଗଲା ତ ଲାଇକ୍ କରବେ, ଆର୍ ଚ୍ୟାନେଲ୍ ଥି ନୂଆ ଅଛେ ବେଲେ ସବସ୍କ୍ରାଇବ୍ କରି କରି ରଖବେ ଭାଇ। ବନ୍ଦ କରି ଦିଅ। ଇ ଚ୍ୟାନେଲ୍ରେ ଏନ୍ତା ଏକା ନୂଆ ନୂଆ ଭିଡ଼ିଓ ହେବା। ଏବେ ନୂଆ ନୂଆ ବ୍ଲଗ୍ ଆନି କରି ଆସବି, ଯେନ୍ଟା କି ବହୁତ ଦୂର ଦୂରକେ ଯିବାର ଅଛି। ଆର୍ ବାକି ତ ଇଟା ତ କିଛି ନାଇଁ, ଏଇଟା ଫାର୍ଷ୍ଟ ବ୍ଲଗ୍ ଆମର। ଆର୍ ସେକେଣ୍ଡ ବ୍ଲଗ୍, ଥାର୍ଡ ବ୍ଲଗ୍ ତ ସବୁ କିଛି ଚ୍ୟାନେଲ୍ରେ ଆସବା। ତ ସବୁକେ ମୁଇଁ ଅନୁରୋଧ କରୁଛେଁ ଯେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି କରି ରଖବେ। ଆର୍ ମିଲମା ଆଉ ନେକ୍ସଟ ଭିଡ଼ିଓରେ। ଚାଲ, तब तक के लिए टेक केयर, ଜୟ ହିନ୍ଦ।